ସବକେ ମୋର୍ ଜୁହାର। ଆଜିର୍ ଆଉ ଗୁଟେ ନୂଆ ଭିଡ଼ିଓ ଥି ତୁମକେ ମନକେ ସ୍ୱାଗତ ଆଏ। ଆଜିର୍ ଭିଡ଼ିଓଟା ହଉଛେ ଝନକେ ଗୋର୍ ଲଗା ଭିଡ଼ିଓ। ଆଜ୍ ସୋସିଆଲ ମିଡ଼ିଆ ଥି ଝନକେ ଦେଖଲି, ତାର୍ ଆକାଉଣ୍ଟକେ ଦେଖଲି, ଗୁଟେ କମେଣ୍ଟଟେ କରିଥିଲା ଗୁଟେ ପୋଷ୍ଟ ଥି। ସେ ତାକେ ଆଜ୍ ମନ ଭଏର୍ ମୁଇଁ ଗୋର୍ ଲାଗବି କହିକରି ଆଜ୍ ଇନକେ ଆଇଛେଁ। ଗୋର୍ ଲାଗବି କହିଲେ ଟୁଣ୍ ଭାଷା କିଛି ବାହାର କରବାର୍ ନିନ, ନର୍ମାଲ ହିସାବ ଥି ତାହାକେ ଗୋର୍ ଲାଗବାର ଅଛେ। ଯେନ୍ତା କି ତାମାନେ ଶୁଣୁଥିବା ହେଲେ ତାର୍ ଗହତ୍ ଘମ୍ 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 ଗହଦି ଯିବା ବାଗିର୍, ହେ ବାଗିର୍ ଗୋର୍ ଲାଗବି କହିକରି ଭାବିଛେଁ। ସେ ଯାହା ହଉ, ତାମାନେ ଦେଖୁ ନି ଦେଖୁ ମୋର୍ କିଛି ମତଲବ ନିନ। ତୁମେ ମାନେ ଫିଲହାଲ ଦେଖିକରି ଭିଡ଼ିଓର ମଜା ନିଅ। ଆଉ କମେଣ୍ଟ ଗୁଟେ ଗୁଟେ କରିକରି କହ ଯେ ମୁଇଁ ତାହାକେ ଠିକ୍ କହେଲି କି ନି କହେଲି। ତ ଯୋଉ ସାଙ୍ଗମାନେ, ଆମେ ଲେଟ୍ ନି କରିକରି ଫଟାଫଟ ଆଜିର୍ ଇ ଗୋର୍ ଲଗା ଭିଡ଼ିଓକେ ଷ୍ଟାର୍ଟ କର୍ମା। ମୁଇଁ ତୁମକେ ମନକେ ଭିଡ଼ିଓକେ ମାନେ ଗୋର୍ ଲାଗବାରଟାକେ ଆରମ୍ଭ କରବାର ଆଗରୁ ମୁଇଁ ତୁମକେ ମନକେ ଗୁଟେ ଫେସବୁକ୍ ନୁ ଡାଉନଲୋଡ୍ ମାରିଥିବାର ଗୁଟେ ଭିଡ଼ିଓ କ୍ଲିପଟେ ମୁଇଁ ତୁମକେ ମନକେ ଦେଖଉଛେଁ। ପହିଲେ ସେ ଭିଡ଼ିଓକେ ଦେଖିନିଅ। ଆଗେ ଟଙ୍କା ଦେଲି ପଛେ ବିହା ହେଲି, ଗଲା ତ ଟଙ୍କା ମାହାଲିଆ। ଏ ରସଗୋଲା ତ ଟଙ୍କା ମାହାଲିଆ ଲୋ। ଏ ସଉରି ଲୋ, କାଗଜ ଗୁଟେ କିସ ଲେଖା ହୋଇଛେ। ଏ ସଉରି ଲୋ, କାଗଜ ଗୁଟେ କିସ ଲେଖା ହୋଇଛେ। ତୋର ନାମ ପଦ୍ମ ଫୁଲ ସେହି ଲେଖା ଅଛି ଗୋ, ତୋର ନାମ ପଦ୍ମ ଫୁଲ ସେହି ଲେଖା ଅଛି ଗୋ, ସେହି ଲେଖା ଅଛି। କେଶରୀ ଲୋ, କାଗଜ ଗୁଟେ କିସ ଲେଖା ହୋଇଛେ। କେଶରୀ ଲୋ, କାଗଜ ଗୁଟେ କିସ ଲେଖା ହୋଇଛେ। ଭିଡ଼ିଓଟା ତୁମେ ମାନେ ଦେଖି ପକାଲ, ଜାନି ପାରିଥିବ, ନିହାତି ହିସାବରେ ତୁମେ ମାନେ ଜାନି ପାରିଥିବ ଯେ ଇ ଆଜ୍ଞାଟା କିଏ। ଇ ଆଜ୍ଞାଟା ହଉଛନ୍ हमर ଶାଶ୍ୱତ ଯୋଶୀ ଆଜ୍ଞା। ଇ ଯେନ୍ ଭିଡ଼ିଓ କ୍ଲିପଟା ଆପଣମାନେ ଦେଖଲେ, ଇ ପୋଷ୍ଟଟାକେ ମୁଇଁ ଆଏଜ୍ ଫେସବୁକ୍ ଥିକେ, ଫେସବୁକ୍ ତ ଆମେ ସଭେ ଦେଖସୁଁ, ହେଲେ ଫେସବୁକ୍ ଥି ମୁଇଁ ଆଏଜ୍ ଏନ୍ତା ସ୍କ୍ରୋଲ୍ କରୁନ୍ କରୁନ୍ ଇ ପୋଷ୍ଟଟାକେ ମୁଇଁ ସମ୍ବଲପୁରୀ କଥାନି କହିକରି ଗୁଟେ ଆକାଉଣ୍ଟ ଅଛେ ଫେସବୁକ୍ ଥି, ସେ ଆକାଉଣ୍ଟ ଥିକେ ମାନେ ପୋଷ୍ଟ କରା ହେଇତା ମୁଇଁ ଦେଖଲି ଇ ଭିଡ଼ିଓଟାକେ। ଆଉ ଯେତେ ହେଲେ ବି ଶାଶ୍ୱତ ଯୋଶୀ ଆଜ୍ଞା, ତ ମୁଇଁ ଭାବଲି କମେଣ୍ଟ କାଏ କାଣା ଅଛେ ଭାଇ, ଟିକେ ଦେଖିଦଉଁ କହିକରି କମେଣ୍ଟ ବକ୍ସକେ ଗଲି। ଆଉ ଦେଖଲି, ବହୁତ ସାରା କମେଣ୍ଟ ଅଛେ। କମେଣ୍ଟ କାଁ କାଁ ଅଛେ ତ ମୁଇଁ କହି ନି ପାରେ, କିନ୍ତୁ ଗୁଟେ କମେଣ୍ଟ ମୁଇଁ ପଢ଼ଲି, ମତେ ଏନ୍ତା ମାନେ କାଁ କହେବି ଆଉ, ସୁନ୍ଦର ଲାଗଲା କି ବାଧଲା, କାଣା କହେବି କି ଜାନେ, ମତେ ବାଧଲା କିନ୍ତୁ। ହେଥିର୍ ଲାଗି ମୁଇଁ ଆଏଜ୍ ଆଇଛେଁ ଇନେ ଆପଣମାନକେ କହେବାର୍ ଲାଗି, ଆଉ ସେଟାକେ ଗୋଲ୍ ବି ଲାଗବାର୍ ଲାଗି। ତ ସେ ଯେନ୍ କମେଣ୍ଟ ଅଛେ, ସେଟାକେ ବି ମୁଇଁ ସ୍କ୍ରିନସଟ୍ ମାରିକିରି ଆପଣମାନକେ ଦେଖାବାର୍ ଲାଗି ରଖିଛେଁ, ସେଟାକେ ବି ଟିକେ ଦେଖି ପକଉନ୍। ଦେଖି ପାରୁଥିବେ, ଇନେ ଯେନ୍ ସ୍କ୍ରିନସଟ୍ ଆପଣମାନେ ଦେଖି ପାରୁଛନ୍, ମୁଇଁ କ୍ରପ୍ କରିକି ରଖିଛେଁ, ନାଁ ବି ଲେଖା ଅଛେ। ତ ଇ ମହାଶୟର ନାଁଟା ହଉଛେ ପ୍ରଶାନ୍ତ ହରିଚନ୍ଦନ। ଆଉ କମେଣ୍ଟ ଥି କାଣା ଲେଖିଛନ୍, ତୁମେମାନେ ବି, ଆପଣମାନେ ବି ଭଲ୍ କରି ଦେଖି ପାରୁଥିବେ ଯେନ୍ ସ୍କ୍ରିନ୍ ଥି ଶୋ ହଉଛେ। ତ ତୁମେମାନେ ଦେଖି ପାରୁଥିବ ଯେ ପ୍ରଶାନ୍ତ ହରିଚନ୍ଦନ ଯେନ୍ ଲେଖା ଅଛେ, ଇ ଆଜ୍ଞା, ଇ ମହାଶୟ କାଣା ଲେଖିଛନ୍ ଟା ଭଲ୍ କରି ଦେଖି ପାରୁଥିବ। ଫିର୍ ବି ମୁଇଁ ଥରେ ପଢ଼ି ଦଉଛେଁ। ଆରେ ପାଗଳ ଭାଡୁଆ ଭକୁଆ ମାଗିଖିଆ। ଚଲୋ, ଏତ୍କି ଦୂର ଯାକ ଠିକ୍ ଅଛେ। ସେ କହେଲା, ଆରେ ପାଗଳ ଭାଡୁଆ ଭକୁଆ ମାଗିଖିଆ। ବହୁତ ବଢ଼ିଆ, ତାମାନେ କାକେ ଗୋଲ୍ ଲାଗଲା, କାଁ କରଲା, ଇଟା ଆମେ ଏତ୍କି ଦୂର ଯାକ ଆମେ ଥାପ୍ ନି ପାଏଲା। କିନ୍ତୁ ଇନେ ଫେର୍ ଲେଖିଛେ ଯେ କୋଶଳ ରାଜ୍ୟ କରିବ ବୋଲି କହୁଛ। କୋଶଳ ରାଜ୍ୟ କରିବ ବୋଲି କହୁଛ ମାନେ କାଏଁ? କୋଶଳ ରାଜ୍ୟ କହିଲେ ଆମର ପଶ୍ଚିମ ଓଡ଼ିଶା, ଟୋଟାଲ ପଶ୍ଚିମ ଓଡ଼ିଶାକେ ତାମାନେ ଇନେ ଆରେ ପାଗଳ, ଭାଡୁଆ, ଭକୁଆ, ମାଗିଖିଆ ବୋଲିକିରି କହିଛେ। ମାନେ ବୁଝି ପାରୁଥିବ। ସେନୁ ଲେଖିଛେ, କଟକ ଲୋକକୁ ଘୃଣା କରୁଛ। ହମକେ କେଟାକେ କହୁଛେ, ପଶ୍ଚିମ ଓଡ଼ିଶାର ଲୋକକେ କହୁଛେ ଯେ କଟକର ଲୋକକେ ତୁମେ ଘୃଣା କରୁଛ, କଟକର କଳାକାରକୁ କେମିତି ତାଙ୍କ ଭିଡ଼ିଓ ପୋଷ୍ଟ କରିଛ। ମାନେ ସେ କହୁଛେ ଯେ ଆରେ ପାଗଳ ଭକୁଆ ମାଗିଖିଆ, କୋଶଲ ରାଜ୍ୟ କରିବ ବୋଲି କହୁଛ, ଆଉ କଟକ ଆଡ଼ର ଲୋକର ଭିଡ଼ିଓ ପୋଷ୍ଟ ତୁମେ କେନ୍ତା କରିଛ, ତାମାନେ ଇଟା କହୁଛେ। ହେଲେ ମୁଇଁ ଏଖେନ୍ ସେ ତାର୍ ବୋଲ୍ ତାହାକେ ଲାଗବି ମୁଇଁ, ପାଗଳ ଶଲା ଭକୁଆ ମାଗିଖିଆ ଭିକ୍ ମଙ୍ଗା, ଆଉ କାଁ କାଣା ବି କହେବାର୍ ଲାଗି ମୋର୍ ଇଚ୍ଛା ହଉଛେ ଯେ ମୁଇଁ ବାକି କହି ନି ପାରବାର୍, ଆଉ ସେଟା କହେବାର୍ ଲାଗି ମୁଇଁ ନି ଚାହେବାର୍। ଇନେ ମୁଇଁ ତାହାକେ କହେବି, ଯେନ୍ କଟକ ଲୋକକୁ ଘୃଣା କରୁଛ କହିକିରି ଯେନ୍ ଲେଖିଛେ, ହଇବୁ ଶଲା କୁକୁର୍ ଭୁତିଆର୍, ଇନେ କଟକର ଲୋକ କାହାକେ କହୁଛୁ? ହେ ଯେନ୍ ଶାଶ୍ୱତ ଯୋଶୀର ଭିଡ଼ିଓ ଥି ତୁଇ ଯେନ୍ କମେଣ୍ଟ କରିକିରି ବାବୁ ଇଟା ଲେଖିଦେଇଛୁ, ଜାନିଛୁ କି ନି ଜାନି ମୁଇଁ କହି ନି ପାରେ। ପହିଲେ ତୋର୍ ହେ ସୋସିଆଲ ମିଡ଼ିଆ କେନ୍ କେନ୍ ଯାଇକିରି ସର୍ଚ୍ଚ କର୍, ସର୍ଚ୍ଚ ମାର୍ ଆଉ ଦେଖ୍ ଯେ ଲୋକଟା କେନରେ କାଏଁଟେ। ତାରପରେ ଇ ସବୁ ଏନ୍ତା ସବୁ କମେଣ୍ଟ ଲେଖବୁ ଆଉ ଆମକେ ଏଟାକେ କହେବୁ। ତ ଠିକ୍ ଅଛେ, ଚଲୋ, କିଛି କଥା ନି। ତାପନେ ବେଶୀ ଗୋଲ୍ ଲାଗ୍ବାଟା ବି ଭଲ୍ ଜିନିଷ୍ ନୁହେଁ। ଯେତ୍କି କହେଲା କହେଲା। ତ ଏଖେନେ ତାର୍ ଗୁଟେ ଜବାବଟେ ଦେଇଦଉଁ ଆମେ। କଟକ ଲୋକକୁ ଘୃଣା କରୁଛ, କଟକର କଳାକାରକୁ କେମିତି ତାଙ୍କ ଭିଡିଓ ପୋଷ୍ଟ କରୁଛ? ହଏ ବୋ ଭୁତିଆର, ହେ ତତେ ଗୁଟେ ଭିଡିଓ କ୍ଲିପ୍‌ଟେ ଦେଖଉଛେଁ। ଯେତ୍କି ସାଙ୍ଗମାନେ ବି ଅଛ, ସେମାନେ ବି ଇ ଭିଡିଓ କ୍ଲିପ୍‌କେ ଦେଖି ପକା ଆଉ କହେବ ଯେ ଇ ଶାଶ୍ୱତ ଯୋଶୀ ଆଜ୍ଞା ଯେନ୍ ଅଛନ୍, ତାପନେ ପ୍ରକୃତରେ କେନୁ ଆତ୍, କେନର୍ ଆତ୍, ତାହାକର୍ ମୁହୁଁନୁ ତୁମେ ନିଜେ ଶୁନି ପକା। ଆଉ ସେ ଭୁତିଆରକେ ବି କହୁଛେଁ, ସେ ତୁଇ ଶୁନି ପକା ଯେ ତାପନେ କେନର୍ ଏ, ତୋର୍ କଟକର ଏ କି ଆମର୍ ଯେନ୍ କୋଶଳ ରାଜ୍ୟ କହୁଥିଲୁ ଯେ ହେନର୍ ଏ। ଘର ଟିଟଲାଗଡ଼, ବଲାଙ୍ଗୀର ଜିଲ୍ଲା। ଜନ୍ମ ହେଇଥିଲି ବ୍ରାହ୍ମଣ ପରିବାରରେ। ଦେଖି ପକାଲୁ ତ ରେ ଭାଇ, ସେ ଭିଡିଓ କ୍ଲିପ୍‌ଟା ଯେନ୍ ଆଜ୍ଞା ଶାଶ୍ୱତ ଯୋଶୀ ଆଜ୍ଞା ଯେନ୍ କହିଛନ୍, ତାପନେ କେନର୍ ଆତ୍‌ଟା, ଭଲ୍ କରି ଦେଖି ପକାଲୁ ତ, ଶୁନଲୁ ତ, ତୋର୍ କାନେ କି ତୋର୍ କାନେ ପୁକ୍ ପୁକା ଢୁକି ଯାଇଛନ୍? ନି ଢୁକି ନା? ତ ବଢ଼ିଆ ସେ ଶୁନିଥିବୁ। ଚଲ୍, କିଛି କଥା ନି, ତୋକେ ଆଉ କିଛି କହେବାର୍ ନି ନ। ଖାଲି ଏତ୍କି କଥା କହେବି, ମୋର୍ ଏଇ ଯେତ୍କି ସାଙ୍ଗମାନେ ବି ଅଛ, ସେମାନେ ବି ଟିକେ ଭଲ୍ କରି ଶୁନି ପକ ଆଉ କହେବ ଯେ ମୁଇଁ ଠିକ୍ କହୁଛେଁ କି ନି କହେବାର୍ଟା। ବାବୁ ପ୍ରଶାନ୍ତ ହରିଚନ୍ଦନ ବାବୁ, ଯେନ୍ ଥର ବି ତୁଇ ଯେନ୍ସି ବି କମେଣ୍ଟ କରବୁ, ଯେନ୍ସି ବି କଥା ସୋସିଆଲ ମିଡ଼ିଆ ଥି କହେବୁ, ଟିକେ ବଢ଼ିଆ ସେ ସର୍ଚ୍ଚ ମାରି ପକାବୁ, ଦେଖବୁ, ଟିକେ ବୁଝି ଯାଇଥିବୁ ନା ମୋର୍ କଥାକେ, ଭଲ୍ କରି ରିସର୍ଚ୍ଚ କରି ପକାବୁ, ତାରପରେ ଇ ବାଗିର୍ କଥା ମାନେ, ଇ ବାଗିର୍ କମେଣ୍ଟ ମାନେ ସୋସିଆଲ ମିଡ଼ିଆ ଥି କରବୁ, ଯେନ୍ଟା କି ଯାହାକେ କହୁଛୁ ସେ ଯଦି ଦେଖେ, ତୋକେ କିଛି କହି ନି ପାରବା ବାଗିର୍ କାମ କରବୁ। ଆଶା କରୁଛେଁ ତୁଇ ବୁଝି ଯାଇଥିବୁ। ଠିକ୍ ଅଛେ, ଆଜିର୍ ଭିଡିଓ ଥି ଏତ୍କି ନ। କିନ୍ତୁ ନେକ୍ସଟ ଟାଇମ୍ ଇ ବାଗିର୍ ଯଦି କେନ୍ସି ଜାଗା ଥି ମାନେ ବାଧବା ବାଗିର୍ ଜିନିଷ୍ ଆମର୍ ଇ ଅଞ୍ଚଳର ଲୋକକେ ମାନେ କହେବେ ଆଉ ବାଧବା ବାଗିର୍ ଲାଗଲା ବେଲେ ଦୁମ୍ ପେଲବି ଆଉ ଗୁଟେ ଭିଡିଓ ଥି ପୁରା ଯେନ୍ଟା କହେସନ୍ କୁରକୁଟା ଛାନୁ ଦେବି। ଆଶା କରୁଛେଁ ଆଜିର୍ ଭିଡିଓଟା ତୁମକେ ମନକେ ଭଲ୍ ଲାଗିଥିବା। ଯଦି ଭିଡିଓଟା ଭଲ୍ ଲାଗିଥିବା ହେଲେ ଭିଡିଓକେ ନିହାତି ହିସାବରେ ଲାଇକ୍‌ଟେ କରବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍‌କେ ବି ଦବାବାର ଲାଗି ନି ଭୁଲବେ। ଆଉ କମେଣ୍ଟ ଥି ନିହାତି ହିସାବରେ ବତାବେ ଯେ ଠିକ୍ କହେଲି କି ଭୁଲ୍ କହେଲି। ରହୁଛେଁ, ଜୁହାର।